ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବଡ଼ ବଡ଼କା ମାନକୁ ଜୁହାର ଆଉ ସାନମାନକୁ ଢେର୍ ସାରା ପ୍ୟାର। ଏନେ ମୁଇଁ ଗୁଟେ ଜାଗା ନେଇଯାଇଛେଁ ଆଉ ଏଥିରେ ଚାଉଲ୍ 1.5 କପ୍ ଆଉ ବିରି 1.5 କପ୍ ନେଇଯାଉଛେଁ। ତ ଏଟାକେ ଆମେ ବତରେଇ ଦେମା ରାଏତ ଭର୍। ଆମେ ଗୁଟେ ପିଠା କର୍ମା, ତ ସେଥିର୍ ଲାଗି ଇଟା ମୁଇଁ ନେଇଯାଉଛେଁ। ଆଉ ଇ ପିଠାରେ କିନି ଚାଉଲ୍ ଆଉ ବିରିର ପରିମାଣ ସମାନ ରହେବାର୍ କଥା, ହେଥିର୍ ଲାଗି ମୁଇଁ ସମାନ ମାତ୍ରାରେ ନଉଛେଁ। ଟିକେ କମ୍ ବେଶୀ ହେଲେ ବି ଚଲବା, ମାନେ ଯେନ୍ତା କି 1.5 କପ୍ ଚାଉଲ୍ ନେଇଛନ୍ ତ କପେ ବିରି ହେଲେ ବି ଚଲବା। ବାକି ଯଦି ସମାନ ଇଏ ନେଲେ କିନି ଭଲ୍ ହେସି, ହେଥିର୍ ଲାଗି ମୁଇଁ ସମାନ କରିକିରା ନେଇଛେଁ। ଏଇଟା ଧୁଇକିରା ରାଏତ ଭର୍ ବତରିବାର୍ ଲାଗି ଛାଡ଼ି ଦେଇଥିଲି। ତ ସକାଲେ ଏଇଟା ମୋର୍ ଭଲ୍ସେ ବତରି ଯାଇଛେ। ଏଇଟାକେ ଭଲ୍ କିନା ଆମେ ଚିକନ୍ କରିକିରା ଗୁଟେ ପେଷ୍ଟ କରି ପକାମା। ଏଥିରେ ବେଶୀ ପାଏନ୍ ନି ଦଉଁ, ଆମେ ମୋଟା କରିକିରା ହିଁ ପିସ୍ମା ଏତାକେ। ଆଉ ବେଶୀ ପାନିଆ କରିଦେଲେ ଯେନ୍ ପିଠାଟା ଆମେ କର୍ମା ସେଟା ଭଲ୍ସେ ନି ବନେ। ତ ଇ ଜାଗାରେ ମୁଇଁ ଅରୁଆ ଚାଉଲ୍ ହିଁ ନେଇଛେଁ, ଉଷୁନା ଚାଉଲ୍ ନି ନେଇ, ଅରୁଆ ଚାଉଲ୍ ବନସି, ତ ଅରୁଆ ଚାଉଲ୍ ନେଇଛେଁ। ଏଟା ମୁଇଁ ପିସିକିରା ଆନି ଆଇଲିନ ଅଧାକେ, ଆଉ ଗୁଟେ ଜାଗାରେ ଏଟାକେ ବାହାର କରିଦେମା। ଦେଖିପାରୁଥିବେ କେତେ ମୋଟା କରିକିରା ମୁଇଁ ପିସିଛେଁ ଯେ, ଯେନ୍ତା ଆମେ ବରା ଫରା କଲା ବେଲେ ପିସସୁଁ, ସେଇ ଲେଖେ ପାଖାପାଖି, ଯେ ତାନୁ ଟିକେ କର୍ ପତଲା, ସେଇ ହିସାବରେ ଆମେ ପିସ୍ମା। ଆଉ ଏଇଟା ଅଧାକେ ପିସି ଦେଲା ପରେ ଆଉ ଅଧାକେ ବି ମୁଇଁ ପିସିଦେବି। ତ ଏଇଟା ଯେତ୍କି ମୁଇଁ ଚାଉଲ୍ ବତରେଇଛେଁ, ସେଥିରେ ମୁଇଁ ଦୁଇ ପ୍ରକାର ପିଠା କରବି, ସେଥିର୍ଲାଗି ମୁଇଁ 1.5-1.5 କପ୍ ଦୁଇଟା ନେଇଛେଁ। ତ ଆପଣ ଯେତ୍କି କରବେ ସେ ହିସାବରେ ନେବେ। ଆଉ ଯଦି ବଡ଼୍ ଫ୍ୟାମିଲି ତ ଏତ୍କିଟା ଗୁଟେ ଲାଗି ବି ଠିକ୍ ହେବା। ଆମେ ତ ଜାନୁଛନ୍ ଦୁଇ ଜଣ, ବାବୁ ତ ଖାଏବାର୍ ନି ଖାଏବାର୍ ସାଙ୍ଗେ ସମାନ ଏ। ତ ସେଥିର୍ଲାଗି ଆମର୍ ଇଟା ଦୁଇ ପ୍ରକାରର ଲାଗି ହିଁ ମୁଇଁ 1.5 କପ୍ ଚାଉଲ୍ ନେଇଥିଲି। ତ ଏଇନା ବାକି ଚାଉଲ୍ଟାକେ ବି ମୁଇଁ ପିସି ଦଉଛେଁ। ଚାଉଲ୍ଟା ପିସିକିରା ଆନ୍ଲା ପରେ ଇଟାକେ ଭଲ୍ କିନା ଟିକେ ମିକ୍ସ କରିଦେମା। ତ ଭଲ୍ କିନା ଏଟାକେ ଟିକେ ଫେଟ୍ବାର୍ ଅଛି ଆଉ ଅଧା ଘଣ୍ଟା ପାଖାପାଖିର ଲାଗି ଛାଡ଼ିଦେବାର୍ କଥା, ଯାହାଦ୍ୱାରା କି ଟିକେ ଫୁଲିଯିବା। ଯଦି ଆପଣ ରାତିରୁ ବାଟିକିରା ବି ରଖ୍ବେ ହେଲେ ବି ଭଲ୍ ହେବା, ବାକି କାଣା ନା ଟିକେ ଖଟା ଅଂଶ ଆସିଯିବା। ହେଇଥିର୍ଲାଗି ମତେ ତାଜା ହିଁ ଭଲ୍ ଲାଗ୍ସି, ତ ମୁଇଁ ତାଜା ହିଁ ପିସିକିରା ତାଜା ହିଁ ବନାସି। ତ ଏନେ ନୁନ୍ ବି ଦେଇ ଦେଇଛେଁ ସ୍ୱାଦ ଅନୁସାରେ, ଆଉ ଏଟାକେ ହାତରେ ହିଁ ଭଲ୍ କିନା ଫେଟି ଦଉଛେଁ। ଏଟାକେ ହାତରେ ଫେଟି ଦେଲା ବେଲକେ ଭଲ୍ ଫେନ୍ ଆଏବା, ତ ହେଥିର୍ଲାଗି ମୁଇଁ ହାତରେ ଫେଟି ଦଉଛେଁ। ଆପଣ ଚାହିଁଲେ ଯେନ୍ ମିକ୍ସ କରବାର୍ ବାଲା ଯେନ୍ ଅଣ୍ଡା ଫେଟା ଥିସି, ସେଥିରେ ଫେଟି ପାରବେ କି ଚମଚରେ ବି, ଯେନ୍ତି ଆପଣକେ ସୁବିଧା ହେସି ସେଥି ଫେଟି ପାରବେ। ତ ଏଟାକେ ଭଲ୍ସେ ଫେଟିକିରା ମୁଇଁ ଅଧା ଘଣ୍ଟାରୁ ଘଣ୍ଟେ ଛାଡ଼ିଦେବି, ଆଉ ତାର୍ ପରେ ମୁଇଁ ଆମର୍ ପିଠାଟା ବନାବି। ତ ଏଇଟା ମୁଇଁ ଅଧା ଘଣ୍ଟା ଛାଡ଼ି ଦେଇଥିଲି, ଅଧା ଘଣ୍ଟାରୁ 45 ମିନିଟ୍ ଛାଡ଼ି ଦେଇଥିଲି। ଆଉ ଚାଲୁନ୍ ତାର୍ ପରେ ଆମେ ବନାମା ପିଠାଟା। ତ ଏଇଟା ପୁରା ସାଦା ବନଉଛେଁ, ଏଥିରେ ମୁଇଁ ଆଉ ବିଲକୁଲ କିଛି ନି ଦେଇ। ଯଦି ଆପଣଙ୍କର ପାଖେ କିଛି ନିନ, ଖାଲି ବିରି ଚାଉଲ୍ ଅଛେ, ତ ବି ଆପଣମାନେ ବନେଇ ପାରବେ। ତ ଏନେ କୁକର୍ ନେଇଯାଇଛେଁ, ଆଉ କୁକର୍ରେ ଦେଇ ଦେଇଛେଁ ତେଲ୍, ଆପଣ ଚାହିଁଲେ ଘି ବି ଦେଇପାରବେ। ଆଉ ତେଲ୍କେ ସବୁଆଡ଼େ ଟିକେ ଫੈଲେଇ ଦେଲା ପରେ ମୁଇଁ ଏଥିରେ ଦେଇ ଦଉଛେଁ ଯେନ୍ ଚାଉଲ୍ ବଟା ରଖିଥିଲି ସେଟାକେ। ତ ଆପଣ ଚାହିଁଲେ କହିଲେ ଏଥି ନଡ଼ିଆ, ବାଦାମ, ବାକି ସବୁ ଯେନ୍ଟା ବି ଥିବା ଆପଣଙ୍କର ପାଖେ ସେଟା ଦେଇପାରବେ। ବାକି କିଛି ନି ଥିବା ଟାଇମ୍ରେ ଆପଣମାନେ କେନ୍ତା କରିପାରବେ, ସେଥିର୍ଲାଗି ମୁଇଁ ଏଇଟା ପୁରା ସାଦା ହିଁ ବନଉଛେଁ। ସବୁକେ କୁକର୍ରେ ଦେଲା ପରେ କୁକର୍ ଆମେ କରିଦେମା ବନ୍ଦ। ତ ବନ୍ଦ କରବାର୍ ଆଗରୁ ତାର୍ ସିଟି ଆଉ ଯେନ୍ ଥିସି ତାର୍ ରବର୍ଟାକେ କାଢ଼ିଦେମା। ଆଉ ଏଟାକେ ପାଖାପାଖି 30 ମିନିଟ୍ ଛାଡ଼ିଦେମା। 30 ମିନିଟ୍ ଆପଣ ଦେଖବେ କେତେ ଇଏ ଅଛି, ଯଦି ଠିକ୍ରେ ନିହା ହୁଏ ତ ଆଉ ଟିକେ ଟାଇମ୍ର ଲାଗି ଛାଡ଼ିଦେବେ। ତ ଇଟା ମୁଇଁ ପାଖାପାଖି 20 ମିନିଟ୍ରେ ଟିକେ ଖୁଲିକି ଦେଖିଥିଲି କେନ୍ତା ହେଇଛେ କହିକିରା। ବାକି ଛୁରୀ କି କିଛି ନି ପୁରେଇ, ଜନା ପଡ଼ିଯିସି, କରି କରିକିରା ଆଦତ ହେଇଗଲାନି, ଜନା ପଡ଼ିଯିସି। ତ ହେଇଥିର୍ ଲାଗି ମୁଇଁ ଟିକେ ଉଘରେ ଦେଖିଲି ଆଉ ତାର୍ ପରେ ଫେର୍ ବନ୍ଦ କରିଦେଲି। ଆଉ ଏଇଟା ଦେଖୁନ୍, ପୁରା ହେଇଯାଇଛେ, ଉପର ଆଡ଼ଟା ବି ଟିକେ ହଳଦିଆ ଟାଇପ୍ର ଦିଶଲାନେ, କାଏଁଯେ ସିଝି ଯାଇଛେ, ତ ହେଇଥିର୍ ଲାଗି। ଆଉ ଛୁରୀ ବି ଆପଣମାନକେ ପୁରେଇକିନା ଦେଖଉଛେ, ଦେଖୁନ୍ ପୁରା ଛୁରୀ କ୍ଲିଅର୍ ବାହାରୁଛେ। ହେଇଗଲାନେ ଆମର୍ ପିଠା। ଆଉ ଏଇଟା ଦେଖୁନ୍ କେତେ ବଢ଼ିଆ ତଲଟା ପୋଡ଼ିଛେ। ଆଉ ହେନ୍ତେ ହି ମାନେ ସେ ଯେନ୍ ଚଉଡ଼ା ମୁହଁ ବାଲା ଥିଲେ ତ ଆରାମସେ ବାହାରି ଯାଇଥିତା। ପିଠାଟା। ବାକି ଇଟା ଚଉଡ଼ା ମୁହଁ ବାଲା କୁକର୍ ନୁହେଁ ନା, ତ ବାହାରି ନି ପାରେ। ଏଟାକେ ଟିକେ ଥଣ୍ଡା ହେଲା ପରେ, ହାଲକା ଟିକେ ଥଣ୍ଡା ହେଲା ପରେ ଏଟାକେ ଆମେ କାଟିଦେମା। କାଏଁ ଯେ କୁକର୍ରୁ ବାହାର କରବାର୍ ଲାଗି ଆମକେ କାଟିକି ପଡ଼ବା, ବିନା କାଟେ ଆମେ ବାହାର କରି ନି ପାରୁ। ତ ତଲଟା ଟିକେ ଟାଇଟ୍ ରହେସି, କାଏଁ ଯେ କି ସେଟା ପୁରା କୁରମୁରା ହେଇଥିସି, ତ ଟିକେ ଟାଇଟ୍ ରହେସି। ବେଲେ ଦେଖବେ ଆପଣମାନେ, ଟିକେ ଧୀରେ ଧୀରେ କରିକିନା କାଟବେ। ଆଉ ମୁଇଁ ଏଇଟା ଧୀରେ ଧୀରେ କରିକିନା କାଟି ଦଉଛେଁ, ତାର୍ ପରେ ବାହାର କରିଦେବି। ଇଟା ରେଡ଼ି ହେଇଗଲା ଆମର୍ ପୁରା ସାଦା ପୋଡ଼ ପିଠା, ଯେନ୍ଥିରେ କି ଆମର୍ କିଛି ବି ନି ପଡ଼େ। ଯେନ୍ମାନେ ଚିନି କି ଗୁଡ଼୍ କି ମାନେ ହେନ୍ତା କିଛି ନି ଖାଅନ୍ କି ଘରେ ଏଖେନ୍ର ଟାଇମ୍ରେ ଯଦି କିଛି ନିନ, ବିରି ଚାଉଲ୍ ତ ନିହାତି ଆମେ ରଖିଥିସୁଁ, ତ ଆରାମସେ ବନେଇକିରା ଏନ୍ତି ପୋଡ଼ ପିଠା ଖାଇପାରବେ। ତ ଇନେ ଦେଖୁନ୍, ପୁରା କେତେ ବଢ଼ିଆ ହେଇଛେ, ପୁରା ସଫ୍ଟ ହେଇଛେ, ଆଉ ତଲଟା ପୁରା କୁରକୁରା ହେଇଛେ। ପିଠା ବହୁତ ବଢ଼ିଆ ହେଇଛେ। ତ ଏନେ ମୁଇଁ କାଟିକିରା ନେଇ ଆସିଛେଁ, ଆଉ ଇତାର୍ ସାଙ୍ଗେ ମୁଇଁ କରିଥିଲି ଆଲୁର ତରକାରୀ। ଆପଣ ଆଲୁ ତରକାରୀ, ଚନା ତରକାରୀ ଯେନ୍ତାର୍ ସାଙ୍ଗେ ବି ଖାଇପାରବେ, ବହୁତ ହି ବଢ଼ିଆ ଲାଗ୍ସି, କାଏଁ ଯେ ପୁରା ସାଦା ଅଛି। ତ ବହୁତ ହି ବଢ଼ିଆ ଲାଗ୍ସି, ଥରେ ଆପଣ ଟ୍ରାଏ କରବେ। ତ ଆଉ ଗୁଟେ ଟାଇପ୍ର ପୋଡ଼ପିଠା ଆମେ ବନାମା, ଯେନ୍ଟାକି ମିଠା ପୋଡ଼ପିଠା। ହେଇ ବେଟର୍ରେ ହିଁ ବନାମା। ତ ଅଧା ବେଟର୍ ମୁଇଁ ରଖିଦେଇଥିଲି, ଆଉ ଏଇଟା ମୁଇଁ ସନ୍ଧ୍ୟା ଟାଇମ୍ରେ ବନଉଛେଁ। ତ ପୁରା ସକାଲୁ ସନ୍ଧ୍ୟା ଯାକେ ରହିଯାଇଛେ ବେଟର୍ଟା, ତ ବଢ଼ିଆ କରିକି ଏଟା ଫୁଲି ଯାଇଛେ ଏଇଟା। ଆଉ ଇଟା ବି ଆପଣ ଚାହିଁଲେ କିନି ଏଇଖିନି ବି ବନେଇ ପାରବେ, ବାକି ଟିକେ ମୁଇଁ ଫୁଲବା କହିକିନା ଛାଡ଼ି ଦେଇଥିଲି। ତ ଏଥିରେ ଗୁଡ଼୍ ଦେଇଦେମା, ଗୁଡ଼୍କେ ଟିକେ ମିକ୍ସ କରିକିରା ଟିକେ ଟାଇମ୍ର ଲାଗି ଛାଡ଼ିଦେମା। ଆଉ ଏଥିରେ ଟିକେ ବାକି ନୁନ୍, କାଏଁଯେ କି ମିଠା ଯେନ୍ଟା ବି ବନାବେ ଟିକେ ନୁନ୍ ପଡ଼ିଥିଲେ ହିଁ ଭଲ୍ ଲାଗ୍ସି। ତ ଗୁଡ଼୍ଟାକେ ମୁଇଁ କାଟି ଦେଇକିରା ଦେଇ ଦେଇଥିଲି। ଆଉ ତାକେ ହାଲକା ପହେଲେ ଟିକେ ମିଶେଇକିରା ଛାଡ଼ିଦେମା। ଟିକେ ନରମ୍ ହେଲା ପରେ ଆମେ ହାତେ ଚକଟି ଚକଟିକିନା ଭଲସେ ଗୁଡ଼୍ଟାକେ ମିଶେଇଦେମା। ଟିକେ ଟାଇମ୍ ଗଲା ପରେ ଇଟା ଗୁଡ଼୍ଟା ନରମ୍ ହେଇଯାଇଥିଲା, ତ ଇଟାକେ ମୁଇଁ ଭଲ୍କିନା ଚଟକି ଚଟକିକିନା ମିଶେଇଦେଲି। ଟିକେ ହାତରେ ଦବେଇ ଦେଲେ, ହେନ୍ତେ ହିଁ ତ କାଟଲା ଥିଲା ନା, ଛୋଟ୍ ଛୋଟ୍ ପିସ୍ ଥିଲା, ତ ଆରାମସେ ସେଟା ମିକ୍ସ ହେଇଗଲା। ହାତରେ ମିଶାଲା ବେଲକେ ଯେନ୍ଟା ବି ନି ମିଶବା, ସେଟା ଟିକେ ଦବେଇକିନା ଭଲସେ ମିଶେଇଦେଲେ ମିଶିଯିବା। ତାର୍ପରେ ଏଥିରେ ଆମେ ବାକି ଯେତ୍କି ବି ଜିନିଷ୍ ରଖିଛୁଁ, ସେଟାକେ ମିଶେଇଦେମା। ଇନେ ଦେଖୁନ୍, ମୁଇଁ ବାଦାମ ରଖିଛେଁ, ତାପରେ ତେଜ୍ ପତ୍ତା, ସେଟାକେ ଦେଇଦେଲିନ। ବାଦାମଟା କଞ୍ଚା ବାଦାମ ଏ। ତାପରେ କାଜୁ, ଗୋଲମିର୍ଚା ଗୁଣ୍ଡ, ନଡ଼ିଆ ଆଉ ଅଦା ଛେଚାଟା ଆପଣ କୁରିକିନା ବି ଦେଇପାରବେ, ମୁଇଁ ଇନେ ଛେଚିକିନା ଦେଇଦେଇଛେଁ। ଏଥି ଟିକେ ଗରମ ମସଲା ପଡ଼ଲା କହିଲେ ଭଲ୍ ଲାଗ୍ସି, ତ ହେଥିର୍ଲାଗି ମୁଇଁ ଅଦା ଆଉ ଗୋଲମିର୍ଚା, ତେଜପତର୍ ଦେଇଛେଁ। ତ ଆପଣମାନଙ୍କର୍ ପାଖେ ଯଦି ଇଲାଇଚି ଥିବା, ଇଲାଇଚି ବି ଦେଇଦେବେ। ମୋର୍ ପାଖେ ଇଲାଇଚି ନି ଥାଇ, ତ ମୁଇଁ ହେଥିର୍ଲାଗି ଇଲାଇଚି ନି ଦେଇ। ତ ଏଟାକେ ଭଲ୍ କିନା ପହିଲେ ମିକ୍ସ କରିଦେମା। ଆଉ ଚାଲୁନ୍ ଦେଖେନ୍ ବନାମା ଆମର୍ 2 ନମ୍ବର ପୋଡ଼ ପିଠାଟା। ତ ଏଟାକେ ଆମେ ବନାମା କଢ଼େଇରେ। ଆର ପିଠା ଆମେ ବନେଇଥିଲା କୁକର୍ରେ, ଏଇଟା ଆମେ ବନାମା କଢ଼େଇଥି। ତ କଢ଼େଇ ମୁଇଁ ଇନେ ବସେଇଦେଲିନେ, ଆଉ ତାର୍ ଉପରେ ଦେଇଦେବି କେଲାର ପତର୍। ଗ୍ୟାସ୍ ଅନ୍ କରିଦେଇଛେଁ, କଢ଼େଇଟା ବସେଇ ଦେଇଛେଁ, ତ ଆଉ ତାପରେ କେଲାର ପତର୍ ଦେଇ ଦେଇଛେଁ। ଆପଣଙ୍କର୍ ପାଖେ ଯଦି ସରଗି ପତର୍ ଅଛି, ସରଗି ପତର୍ ଦେଇକରି ହେଲେ ପିଠାଟା କରିପାରବେ। ତ ମତେ କଦେଲ୍ ପତର୍ ମିଲଲା, ତ ମୁଇଁ କଦେଲ୍ ପତର୍ ଦେଇକିନା କରୁଛେଁ। ଆଉ କଦେଲ୍ ପତର୍ ଉପରେ ଆମେ ଘି କିମ୍ବା ତେଲ୍ ଟିକେ ପହିଲେ ଦେଇଦେମା, ଯେନ୍ଟା ଆପଣକେ ପସନ୍ଦ। ଯଦି ଘି ପସନ୍ଦ ନି କରନ୍ ତ ତେଲ୍ ଟିକେ ଦେଇଦେବେ, ଆଉ ଯଦି ଘି ପସନ୍ଦ କରସନ୍ ତେଲ୍ ନି ଦେଇକିରା ଘି ଦେବେ ହେଲେ ସବୁନୁ ଭଲ୍ ଲାଗ୍ସି। ତ ଏ ଜାଗାରେ ମୁଇଁ କେଲା ପତର୍ରେ ଟିକେ ତେଲ୍ଟା ସବୁଆଡ଼େ ଲଗେଇ ଦଉଛେଁ। ମୁଇଁ ଏନେ ତେଲ୍ ଟିକେ ଦେଇଛେଁ। ଆଉ ତେଲ୍ଟାକେ ସବୁଆଡ଼େ ଲଗାଲା ପରେ ଯେନ୍ ଆମେ ପିଠଉଟା ରଖିଛୁଁ, ସେ ପିଠଉକେ ଏଇଥି ଦେଇଦେମା। ଆପଣ ଡାଇରେକ୍ଟ କଡ଼େଇରେ ବି ବନାବି କହିଲେ ହେବା, ବିନା ପତର୍ରେ। ତ ଯେନ୍ତା ଆପଣକେ ଇଚ୍ଛା ସେନ୍ତା ଆପଣ ବନେଇ ପାରବେ। ଯଦି ପତର୍ କେନ୍ସିଟା ନି ମିଲଲା ତ ସାଦା ବି ଆପଣ କଢ଼େଇରେ ଡାଇରେକ୍ଟ ଦେଇକିନା ବନେଇ ପାରବେ। ବାକି ନନଷ୍ଟିକ୍ରେ ଟିକେ ଭଲ୍ ହେସି, ଆଉ ଇଏ କଡ଼େଇରେ ଯେନ୍ ଆମର୍ ଯେନ୍ ସିଲଭର୍ କଢ଼େଇ, ଗିଲଟ୍ କଢ଼େଇ ଆମେ କହେସୁଁ, ସେଥିରେ ଟିକେ ଲାଗବାର୍ ଚାନ୍ସ ଥିସି। ବାକି ଭଲ୍ କିନା ତେଲ୍ ଟିକେ ଦେଲେ କହିଲେ ନି ବି ଲାଗେ, ବଢ଼ିଆ ଉବକି ଯିବା। ତ ଇନେ ମୁଇଁ ଦେଇ ଦେଇଛେଁ ଯେତ୍କି ବି ବେଟର୍ ଥିଲା ମୋର୍, ଇତାକେ ଟିକେ ଟାଇମ୍ର ଲାଗି ଖାପିଦେବି। ତ ଇତାର୍ ଉପରେ କିନି ମୁଇଁ ଟିକେ ଦେଇ ଦେଇଥିଲି ନଡ଼ିଆ ଆଉ ବାଦାମ। ବାଦାମକୁ କାଜୁ ଦେଇ ଦେଇଥିଲି। ଆଉ ଏଇ ଟାଇମ୍ରେ ମୋର୍ ଫୋନ୍ଟେ ପଲେଇ ଆସିଥିଲା, ତ ମୁଇଁ ଆଉ ସେ ଜିନିଷ୍କେ ଆପଣମାନକେ ନି ଦେଖେଇ। ତ ଏଇ ଜାଗାରେ ଦେଖୁଥିବେ, ମୁଇଁ ନଡ଼ିଆ ଟିକେ ଆଉ କାଜୁ ଟିକେ ଦେଇ ଦେଇଛେ ଉପରେ, ଭଲ୍ ଲାଗ୍ବା କହିକିନା। ଆପଣ ଚାହିଁଲେ ଯେନ୍ ଟୁଟି ଫୁଟି ଯେନ୍ ଥିସି କତରୀ, ସେଟା ବି ଦେଇପାରବେ, ମାନେ ସୁନ୍ଦର ଲାଗି। ତ ଇନେ ମୋର୍ ପିଠାଟା ହେଇଗଲାନେ। ଏ ପିଠାକେ ଆମେ ଟିକେ ଉଲ୍ଟେଇ ଦେମା। ଉପର୍ ସାଇଡ଼୍ନୁ ବି ଟିକେ ଯଦି ପୁଡ଼ିଯିବା କିନି, ପିଠାଟା ଆହୁରି ବଢ଼ିଆ ଲାଗ୍ବା। ଆଉ ଗାଁରେ ଚୁଲାରେ ଯଦି କରୁଛନ୍, ତ ଉପରୁ ବି ପତର୍ ଦେଇକିନା ତାର୍ ଉପରେ ଜୁଏ ଦେଇଦେଲେ ବଢ଼ିଆ ପୁଡ଼ବା। ତ ଆମର୍ ତ ହେନ୍ତା କିଛି ସୁବିଧା ନିନ କି ଉପରୁ ଆମେ ଜୁଏ ଦେମା, ତ ସେଥିର୍ଲାଗି ଇଟା ମୁଇଁ ତାୱା ଗୁଟେ ନେଇଯାଇଛେଁ। ଆଉ ତାୱାରେ ବି ଡାଇରେକ୍ଟ ପିଠାଟାକେ ନି ଦଉଁ, ତାର୍ ଉପରେ ବି ପତର୍ଟେ ପହିଲେ ଦେଇଦେମା, ଆଉ ପତର୍ ଉପରେ ଆମେ ପିଠାଟାକେ ଦେମା। ପତର୍ ଖଣ୍ଡେ ଦେଇଦେଲେ ତାର୍ ଯେନ୍ ପତର୍ର ଫ୍ଲେଭରଟା ଆସ୍ବା, ତାର୍ ସ୍ମେଲଟା, ତ ସେ ଜିନିଷଟା କିନି ପିଠାକେ ଆହୁରି ଟିକେ ଟେଷ୍ଟି ବନାସି। ତାର୍ ସ୍ମେଲଟା ଗୁଟେ ଖାଏବାର୍ ଲାଗି କିନି ବଢ଼ିଆ ଲାଗ୍ସି। ଯେନ୍ତା ଆମର୍ ସରଗି ପତର୍ ଥିସି, ସେଥିରେ ବି ଆପଣ ପତର୍ ପୁଡ଼ା କେନ୍ସି ଜିନିଷ୍ କରବେ ତ ବହୁତ ବଢ଼ିଆ ଲାଗ୍ସି। ତ ଏଇ ଜାଗାରେ ଦେଖୁନ୍, ମୁଇଁ ପିଠାଟାକେ ଉଲ୍ଟେଇକିନା ଟିକେ ଟାଇମ୍ର ଲାଗି ଛାଡ଼ି ଦେଇଛେଁ। ଇ ପିଠାଟାକେ ବି ବେଶୀ ଟାଇମ୍ ନି ଲାଗେ, 30ରୁ 40 ମିନିଟ୍ ଭିତରେ ଆରାମସେ ହେଇଯିବା। ଯଦି ଆପଣକେ ଏନ୍ତା ଉପର୍ନୁ ପୁଡ଼ା ପୁଡ଼ା ଲାଗଲେ ଭଲ୍ ନି ଲାଗେ, ତ ଆପଣମାନେ ହେନ୍ତେ ହିଁ କାଟି ପାରବେ। ପିଠା ତ ଆମର ଆରାମସେ ହେଇଯାଇଥିଲା, ହେନ୍ତେ ବି କାଟି ପାରବେ, ଉପର୍ନୁ ବି ବଢ଼ିଆ ସିଝି ଯାଇଛେ। ତ ଏଇଟା ଦେଖୁନ୍, ଟିକେ ଟାଇମ୍ ପରେ ମୁଇଁ 5ରୁ 7 ମିନିଟ୍ ଛାଡ଼ି ଦେଇଥିଲି, ଆଉ ଲୋ ଫ୍ଲେମ୍ରେ ଛାଡ଼ି ଦେଇଥିଲି। ତାରପରେ ଏଇଟା ହେଇଯାଇଛେ ଆମର୍ ପିଠା। ଟିକେ ଟାଇମ୍ର ଲାଗି ଆମେ ଏଟାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା, ଆର୍ ତାରପରେ ଏଟାକେ କାଟ୍ମା। ତ ମୋର୍ ପିଠା ଏନେ ଥଣ୍ଡା ହେଇଯାଇଛେ, ତ ପହିଲେ ପତର୍ ଗା ଅଲଗେଇ ଦେମା, ଆଉ ତାରପରେ ଏଟାକେ ଆମେ କାଟି ପକାମା। ତ ଦେଖୁନ୍, ପିଠାରେ ବିଲକୁଲ ହେନ୍ତା ପତରଟା ନି ଲାଗି, ଉପକି ଯାଉଛେ ଆରାମସେ। ଆଉ ପୁଡ଼ିଛେ କେତେ ବଢ଼ିଆ। ଏନ୍ତା ପୁଡ଼ିଥିଲେ କିନି ପୋଡ଼ ପିଠାର ମଜା ଏନ୍ତା ପୁଡ଼ଲା ଇଏରେ ହିଁ ଆଏସି। ତ ଏଟାକେ ଆମେ କାଟି ପକାମା ଛୋଟ ଛୋଟ ପିସ୍ କରିକି। ଆପଣ ଯେନ୍ତା ସାଇଜ୍ର ଚାହେବେ ସେନ୍ତା କାଟି ପାରବେ। ତ ଆପଣମାନେ ବତାବେ କି ମୋର୍ ପୋଡ଼ ପିଠାର ରେସିପି ଆଜିର୍ କେନ୍ତା ଲାଗଲା ଆପଣମାନକେ। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ନୂଆ ହେଇକରି ଆସିଛନ୍ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଏଖେନ୍ ତ ରଜ ଅଛେ, ରଜରେ ଆପଣମାନେ ଇ ଟାଇପ୍ର ପିଠା ବନେଇକିରା ଦେଖୁନ୍, ଖାଇକିରା ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ବା। ତ ମୁଇଁ ତ ନି କହେଁ ବହୁତ ବଢ଼ିଆ ଲାଗ୍ବା, ମତେ ତ ଭଲ୍ ଲାଗ୍ସି, ବାକି ଆପଣମାନକେ କେନ୍ତା ଲାଗ୍ବା ଯେ ନିଶ୍ଚୟ କମେଣ୍ଟ କରିକିରା କହେବେ। ଏନେ ମୁଇଁ ଛୋଟ ଛୋଟ ପିସ୍ରେ କାଟି ଦଉଛେଁ, ଆଉ ଭିତରୁ ପୁରା ନଡ଼ିଆଟା, ତାପରେ କାଜୁ, ବାଦାମ ପୁରା ସବୁ ସିଝି ଯାଇଥିସି, ବହୁତ ହି ଭଲ୍ ଲାଗ୍ସି। ଆପଣ ନିଜର ଇଚ୍ଛା ଅନୁସାରେ ତାର ମିଠା କମ୍ ବେଶୀ କରିକିନା ଆପଣ ବନେଇ ପାରବେ। ତ ଦେଖୁନ୍, ତ ଏଇଟା ବି କେତେ ସଫ୍ଟ ହେଇଛେ ଆଉ ବଢ଼ିଆ ବନିଛେ, ଆଉ ନଡ଼ିଆ ଆଉ ଯେନ୍ ବାଦାମ ସବୁ ପୁରା ବଢ଼ିଆ ସିଝି ଯାଇଛେ। ତ କେନ୍ତା ଲାଗଲା ଆଜି ରେସିପି, ଆପଣମାନେ ନିଶ୍ଚୟ କମେଣ୍ଟ କରିକିରା ରହେବେ। ଆଜିର୍ ଲାଗି ରହେଲି, ଫିର୍ ଭେଟମା ଆଉ ଗୁଟେ ନୂଆ ଭିଡ଼ିଓରେ।